ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଆଉ ଇଟା ହଉଛେ ଗୁରୁବାର ଦିନର ଭିଡିଓ। ଭିଡିଓଟା ବହୁତ ଲେଟ୍ରେ ଯାଉଛେ, ତ ସମସ୍ତଙ୍କୁ ସରି କହୁଛେଁ। ତ ଇ ଭିଡିଓଟା କିନି ମୁଇଁ ଆଗରୁ ଆକ୍ଚୁଆଲି ଦେବାର କଥା ମତେ, ବାକି ନା କାଣା ହେଲା କି ମଝିଥି ଗୁଟେ ରିଭ୍ୟୁ ଭିଡିଓଟେ ଦେଇ ଦେଇଥିଲି, ତ ନିହେ ଦିଏଁ ଦେମି, ନିହେ ଦିଏଁ, ସେଟା ଅଛେ ନ କରିକିରି ରଖା ହେଇଛେ। ତ ଏଇଟା ଟାଇମ୍ ଦେଖଉଛେଁ, ଦେଖୁନ୍, 4 ବଜବାର୍କେ ଆଉ 5-10 ମିନିଟ୍ କେତେ ବାକି ଥିଲା। ଆଉ ଏଇଟା ମୁଇଁ କିନି ଗୁରୁବାର ଦିନ ଉଠି ପଡ଼ଲି, ଆଉ ଉଠଲି କି କ୍ରିଷ୍ଣା ମୋର୍ ସାଙ୍ଗେ ଉଠି ପଡ଼ଲା। ଯେନ୍ ଦିନ ବୁତା କାମ ଥିବା କିନି କ୍ରିଷ୍ଣା ସେଦିନ ବଢ଼େ ପୁରୁ ଉଠି ଯାଏସି, ଆଉ ଯେନ୍ ଦିନ କିଛି କବାର୍ ନାଇଁ ଥିବା ଉଠାଲେ ନାଇଁ ଉଠେ, ହେନ୍ତା ହେସି ମୋର୍ ସାଙ୍ଗେ। ତ ମୁଇଁ କିନି ଆଜକା ଭାବୁଥିଲି କି ତାର୍ ଉଠବାର୍ ଆଗରୁ, ଆଜ୍ ବଢ଼େ ପୁରୁ ଉଠ୍ସି ଯେ କିନି ତାର୍ ଉଠବାର୍ ଆଗରୁ ସବୁ କରି ପକାମି ବୋଲି, ବାକି ନାଇଁ, ଆଉ ଆଜ୍ ତ ପୁରା ବହୁତ ଜଲ୍ଦି ଉଠି ଯାଇଛେ। ଆଉ ଆଜ୍ ତ ବର୍ଷା ହଉଛେ ଯେ ରାତି ନା କହନ, ବହୁତଟେ ବର୍ଷା ହଉଛେ। ଆଉ ଇ ଭିଡିଓଟା ଯେନ୍ ଦିନ ଯାଉଛି, ମାନେ ଆଜକା, ଇଟା ତ ପୁରା ମୌସମ ବହୁତ ବଢ଼ିଆ କରିଛେ, ବାକି ଗୁରୁବାର ଦିନେ କିନି ବହୁତଟେ ବର୍ଷା ହଉଥିଲା ରାତିନୁ। ତ କିନି ବିଲକୁଲ ବି ଭଲ୍ ନାଇଁ ଲାଗୁଥି, ଗାଧବାର୍ କେ ବି ଇଚ୍ଛା ନାଇଁ ହଉଥି, ଥଣ୍ଡା ବି ବହୁତଟେ ଲାଗୁଥିଲା। ତ ମୁଇଁ ଭାବଲି ଝୁଣ୍ଟି ଝୁଣ୍ଟା ବି ତ ଭଲସେ ନାଇଁ କାଟି, କାଏଁ ଯେ ପାଏନ୍ ବର୍ଷା ଥି କିନ୍କି କାଟି ଯିବ ଝୁଣ୍ଟି, ଆଉ ସବୁଆଡ଼େ ଫେର୍ ମେଲା ହେଇଥିଲା। ଦେଖୁନ୍, ଇହାଦେ ମୁଇଁ ଗାଧି ପୁଡ଼ିକିରି ରେଡି ହେଇଗଲିନ। ଟାଇମ୍ ହେଇଗଲାନ ଇଟା 5, 5:30। ଆଉ ବର୍ଷା ତ ହଉଛେ ନ, ନିହେ ଛାଡ଼େ। ଆଉ କେନ୍ତା କରି ମୁଇଁ କାଣା କରବି ଯେ ବୁଝି ବି ନାଇଁ ପାରବାର୍। ଏନ୍ତା ବର୍ଷା ପାଗ୍ ଥି କିଛି ବି ଭଲ୍ ନାଇଁ ଲାଗେ। କେଡ଼େ କଷ୍ଟେ ଗାଧିଛେଁ, ବହୁତ୍ ଥଣ୍ଡା ଲାଗୁଥିଲା। ଗରମ ପାଏନ୍ କଲି ଆଉ ତାପରେ ଗାଧିଛେଁ। ଆଉ ଇଟା ଆଜକା ମୋର୍ ପେଚି ଉଠିଗଲାନ ଦେଖୁନ୍। ଯେନ୍ ଦିନ କାମ୍ ବୁତା ଥିସି, ସେଇ ଦିନ ଏକା ଇ ଜଲ୍ଦି ଖୋଲା ଉଠ୍ସି। ଆଉ ନାଇଁ ବେଲେ କିନି ଉଠେ ଉଠେ ଥକି ଯିବ ହେଲେ ବି ନାଇଁ ଉଠେ। ତ ଇହାଦେ ମୁଇଁ ନାନୀ ନିକେ ଯିମି ଫୁଲ୍ ଆନବାର୍ ଲାଗି। ତ ଆପଣମାନେ ଦେଖିଲେ କେତେ ବର୍ଷା ହଉଛେ, ପୁରା ରୋଝୋ ରୋଝୋ, ପୁରା ବର୍ଷା ମାସ୍ ବାଗି। ତ ଇନ ମୁଇଁ ଗାଧି ବୁଡ଼ି ପକାଲି, ଟିକେ ଗରମ କଲି ପାଏନ୍, ଆଉ ଗରମ ପାଏନ୍ ଥି ଫେର୍ ଟିକେ ଥଣ୍ଡା ପାଏନ୍ ମିଶେଇ କରି ହେନ୍ତା କରି ଗାଧଲି। ଆଉ ଗାଧି ସାରିକରି ତାପରେ ମୁଇଁ ମୋର୍ ଖଞ୍ଜା କରୁଛେଁ ଦେଖୁନ୍। ଆଉ କ୍ରିଷ୍ଣାକେ ଫୋନ୍ ଘାଏ ଲଗେଇ ଦେଇଛେଁ, ସେ ଦେଖୁଛେ। ଆଉ ଇଆଡ଼େ ମୁଇଁ ପୂଜା ପାଠ ବି କରି ପକାମି। ଆଜ୍ ଭାବୁଥିଲି ମଡ଼ା ନାଇଁ ବନାଏ ବୋଲିକରି, ଫେର୍ କେନ୍ତା ଇଚ୍ଛା ହେଲା ଯେ କିନି, ରାତି କାନ ଚାଉଲ୍ ଗୁଡ଼ା ବତରେଇ ଦେଇଥିଲି। ତ ମୁଇଁ ଭାବଲି ଚାଉଲ୍ର ମଡ଼ା ହିଁ ବନେଇ ପକାମି ଆଜକା। ଆଉ ଭଲ୍ ଲାଗ୍ସି ନାଇଁ କେଁ, ମୋର୍ ମା ବନାସି ସିଝା ମଡ଼ା, ଛାନ୍ଲାଟା ନାଇଁ, ସିଝା ମଡ଼ା ବନାସି ଚାଉଲ୍ର। ତ ବହୁତ ଟେଷ୍ଟି ଲାଗ୍ସି, ବାକି ଆଜ୍ ତ ମୁଇଁ ଛାନିକିରି ବନାମି। ତ ଆପଣମାନଙ୍କର ସାଙ୍ଗେ ପୁରା ରେସିପି ସେୟାର କରମି। ଆପଣମାନେ ଭିଡିଓକେ ଗୁଟେ ଲାଇକ୍ କରବେ, ଚ୍ୟାନେଲ୍ରେ ନୂଆ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ସେୟାର କରବେ। ପୁରା ଫୁଲ୍ ଡିଟେଲ୍ସରେ ମୁଇଁ ଆପଣମାନଙ୍କୁ ପୂଜା ପାଠ କିଛି ବି ଆଜ୍ ନାଇଁ ଦେଖେଇ। ଆଉ ମୋର୍ ୱାଲପେପର୍ ଦେଖୁନ୍, ୱାଲପେପର୍ ମାନେ ମୋର୍ ଯେନ୍ ଷ୍ଟିକର୍ ନାଇଁ ଲଗେଇଥିଲି କେଁ, ହେଥିରେ ଏକା ଝୁଣ୍ଟି ଲଗେଇଛେଁ। ଆଉ ମତେ ଯେ ବହୁତ ଲୋକ୍ କହୁଥିଲେ, "ଦିଦି, ବ୍ଲାକ୍ କଲର୍ କାଁଜେ କଲ?" କହିକିରି। ତ ଦେଖ, ବ୍ଲାକ୍ କଲର୍, ରେଡ୍ କଲର୍ ହେନ୍ତା ନାଇଁ, ମୋର୍ ପାଖେ ଯେନ୍ଟା ଥିଲା, ନାନୀ ତାପନେ ତାକର୍ କିଚେନ୍ ଲାଗି ଆନିଥିଲେ ସେଟା। ତ ହେଇଟା ଥିଲା ବେଲକେ ମୁଇଁ ଫେର୍ ଅଲଗ୍ ସେ ଥୁଡ଼ି ନା ହେଦି ମଗେଇ ହେତା, ବେଲେ ମୁଇଁ ହେଇ କଲର୍ଟାକେ ଦେଇ ଦେଇଥିଲି। ତ ଦେଖୁନ୍, ଇଟା ଚାଉଲ୍ ବତରେଇ ଦେଇଛେଁ। ତ ରାତିନୁ ବତରାଲା ହେଇଥିଲା, ଇଟା 2-3 ଗିନା ହେନ୍ତା ଚାଉଲ୍ ଏ। ତ ଇଟାକେ ମୁଇଁ ଇହାଦେ ଭଲସେ ଧୁଇ ଧୁଆ କରି କିନି ବାଟି ଦେମି, ଗାଧଲା ପାଏନ୍ ଥି ସବୁ କରସି ମୁଇଁ, କାଏଁଜେ ଭୋగ్ ଲଗା ହେବା ଆଜକା। ତ ସଭେ ହି କରସନ୍ ଗାଧଲା ପାଏନ୍ ଥି। ତ ଇନ ମୁଇଁ ଭଲସେ ଇଟାକେ ବେଶୀ ପାନିଆ ନା କରେ, ଟିକେ ହାଲକା ପାନିଆ କରିକିରି ମୁଇଁ ବାଟି ଦେମି। ଏ ମା ଗୋ, ମୋ ପୁଟକୁ ଆଏଲା ଯେ ହାବୁ କବାଜି ମୋ ବେଟୁ। ତ ଇହାଦେ କ୍ରିଷ୍ଣା କିନ ଗାଧବା। ତ ଆଜକା ଆମକୁ ଗୁଟେ ଠାନ୍କେ ବି ଯିବାର ଅଛେ, ତ ଆପଣମାନଙ୍କର ସାଙ୍ଗେ ସେୟାର କରମି ଆମେ କେନ୍କେ ଗଲୁ କା'ଣ୍ଟା। କାଣା ସାଇକେଲ ଭାଙ୍ଗି ଯାଇଛେ ବେଟା, ନାଇଁ ଖେ। ତ ଇନ କ୍ରିଷ୍ଣା କିନି ସାଇକେଲ ଚଲାମି କହୁଛେ, ବାକି ସାଇକେଲଟା ଭାଙ୍ଗି ଗଲାନ, ଆଉ ନାଇନ, ପଡ଼ି ଯିବୁ ରେ ଧନ ମୋର୍। ନାଇଁ ମାନେ ଇ ଛୁଆ। ହଁ, ଥା। ତ ଇଟା କିନି ସେ ନଡ଼ିଆ କୁରାକେ ଘିରେ ଟିକେ ହାଲକା ଦେଇକିରି ଭାଜିକିରି ଚିନି ବି ପକେଇ ଦେଇଛେଁ ସେଥିରେ। ଆପଣମାନେ ଚାହିଁଲେ ଏଥିରେ ଗୁଡ଼୍ ବି ଦେଇପାରବେ। ଆଉ ଯେନ୍ ଆମେ ପୁରା ଫ୍ରେଶ୍ ନଡ଼ିଆ ଯେନ୍ କୁରିକିରି ନା କରସୁଁ କେଁ, ସେଥିରେ ବି ମୁଇଁ ଏନ୍ତା ନ ପ୍ରୋସେସ୍ କରସିଁ। ସେଥିରେ ବି ମୁଇଁ ଏନ୍ତା ଘି ଟିକେ ଦେଇକିରି ଭାଜି ଦେସିଁ। ତାପରେ ଚିନି ନାହେଲେ ଗୁଡ଼୍ ଯେନ୍ଟା ବି ମିଠା ଥି ଦେବାର କଥା ସେଟା ଦେଇକରି ଏନ୍ତା କରିକିରି ତାର୍ ପୁର୍ ବନେଇ ଦେସିଁ। ତ ଇଟା ପୁର୍ ହେଇଗଲା, ତାପରେ ଇଟାକେ ମୁଇଁ ଉଲଚି ଦେଲି। ତାପରେ ହେଇ କଢ଼େଇରେ ଏକା ମୁଇଁ ପାଏନ୍ ଦେଇ ଦେଇଛେଁ। ହେ ହିସାବରେ, ମାନେ ଚାଉଲ୍ ବଟା ଯେନ୍ କରିଛୁଁ ଆମେ, ସେ ହିସାବରେ ପାଏନ୍ ଦେବି, ବେଶୀ ବି ପାଏନ୍ ନାଇଁ ଦିଏଁ। ଗିଲା ହେଇଗଲେ ବି କିନି ଲଟେକ୍ ଚିଟେକ୍ ଲାଗ୍ସି, ଭଲ୍ ନାଇଁ ହୁଏ। ତ ଇଲାଇଚି ପାଉଡର୍ ଟିକେ ଦେଇ ଦେଇଥିଲି, ତାରପରେ ନୁନ୍ ଦେବେ। କେନ୍ସି ବି ମିଠା ଜିନିଷ୍ ଥି ନା ନୁନ୍ ଟିକେ ପକେଇଦେଲେ ବହୁତ ଟେଷ୍ଟି ଲାଗ୍ସି। ଆଉ ସବୁ ଉପାସ୍ କି ସବୁ ପୂଜା ଥି ତ ଆମେ ନୁନ୍ ଖାଇ ନାଇଁ ପାରୁଁ, ବାକି ଲକ୍ଷ୍ମୀ ପୂଜା ଥି ଚଲସି, କାଏଁଜେ ଆମେ ଆଜକା ନୁନ୍ର ଭୋଗ୍ ବି ଲଗାସୁଁ। ନୁନ୍ର ମାନେ ସବୁ ଖାନା ପିନାର ଯାହା ବି ଆମେ ନୁନ୍ରେ ବନେଇଥିସୁଁ, ସେଟା ବି ତ ଲଗାସୁଁ ନା। ତ ହେଥିର୍ଲାଗି ମୁଇଁ ନୁନ୍ ଦେଇଦେଲି, ଆଉ ତାପରେ ଚିନି ବି ଯେନ୍ ହିସାବରେ ଲାଗ୍ବା ହେନ୍ତା ଦେଇ ଦେଇଛେଁ। ତାପରେ କିନି ମୁଇଁ ଚଉଲ୍ ବଟାକେ ଏନ୍ତା ପକାତେ ଯିମି ଆଉ ଘାଣ୍ଟତେ ଯିମି, ନାଇଁ ତ ଇଟା ପୁରା ପିଠା ବାଗିର୍ ବସି ଯାଏସି। ତ ତ ହେଥିର୍ ଲାଗି ଇଟାକେ ପକାଲେ କିନି ଭଲସେ ଘାଣ୍ଟି ଘାଣ୍ଟିକିରି ପକାଲେ ଯାଇକିରି। ଆଉ ଇଟାକେ କିନି ଭଲସେ ବାଟି ଆନବେ ଆଉ ଭଲସେ ଗୁଲିକିରି ପକାବେ, ନା ତ ସେଟା ଯଦି ଢିଣା ଢିଣା ଥିବା କିନି ବେଲେ ସେଟା ବି ଅଏନ୍ ନାଇଁ ହୁଏ, ଟିକେ ଲଟେକ୍ ଚଟେକ୍ ହେବା। ତ ଦେଖୁନ୍, ଇଟା ବହଲ୍ ହେଇଗଲା ପୁରା। ତ ଇଟାକେ ଭଲସେ ସୁଖା କରି ଘାଣ୍ଟି ଦେମି, ଟିକେ ପାଏନ୍ ପାଏନ୍ ଅଂଶ ଅଛେ ନ। ନାଇଁ କର୍ ହେନ୍ତା। ଆଉ ତାରପରେ ଇନ କିନି ମୁଇଁ ଘି ଚାମଚେ ବି ଦେଇଦେମି। ଘି ଚାମଚେ ଦେଲେ ନା ପୁରା ସୁଖା ହେଇଯିବା, ସୁଖା ହେଇଯିବା ଆଉ ପୁରା କଢ଼େଇକେ ଛାଡ଼ିଦେବା, ମାନେ କଢ଼େଇ ଲଟକିସି ଯେନ୍, ସେଟା ଆଉ ନାଇଁ ଲଟକେ। ତ ଏନ୍ତା କରିକିରି ଆପଣମାନେ ବି ଚାଉଲର ମଡ଼ା ବନେଇ ପାରବେ। ଆଉ ବାଟି କରି ଯଦି ନା ବନାବେ ବି କିନି ବେଲେ ପାଉଡ଼ର ନା ସେ ଚାଉଲର ଗୁଣା, ତ ସେଥିରେ ବି ଏନ୍ତା କରିକିରି ହେଇ ସେମ୍ ପ୍ରୋସେସ୍ କରିକିରି ବନାଲେ ବି ହେସି। ତ ଇଟା ଦେଖୁନ୍, ପୁରା ସୁଖା ହେଇଗଲା, କଢ଼େଇ ବି ପୁରା ଛାଡ଼ିଗଲା। ଆଉ ନନଷ୍ଟିକରେ କରବେ ନା, ତ ଇଟା ଗୁଟେ ଫାଇଦା ହେ ଯେ କିନି ଲଟକେ ନାଇଁ, ପୁରା ମସ୍ତ ଉଠକି ଯାଏସି ତଲୁଲେ। ତ ଇଟାକେ ମୁଇଁ ଥଣ୍ଡା ହେବାର୍ ଲାଗି ଟିକେ ଦେମି। ବାକି ଇହାଦେ କିନି ଟିକେ ଇଣ୍ଡକ୍ସନ୍କେ ବନ୍ଦ କରିଦେମି ଆଉ ଇଥିରେ ଖାପନ୍ ଲଗେଇକିରି ଘାଏ ସିଝବାର୍କେ ଦେମି। ଆଉ ଟିକେ ବାଗିର୍ 5 ମିନିଟ୍ କେତେ ଡାବିକିରି ରଖିଦେମି। ତାରପରେ ଯାଇକିରି ମୁଇଁ ଇଟାକେ ତାର୍ ଗୁଲୁ ଗୁଲୁ ବନେଇକରି ପିଠା ବନାମି, ମଡ଼ା ପିଠା। ଆଉ ଇଟା ଦେଖୁନ୍, ହେଇଗଲା। ଆଉ ଗୁଟେ ଥାଲିରେ ମୁଇଁ ତେଲ୍ ଟିକେ ଦେଇ ଦେଇଛେଁ। ଆଜିର୍ ଭିଡ଼ିଓଟା ନା ବହୁତ ଛୋଟେ ଭିଡ଼ିଓ ମୁଇଁ ଆଜ୍ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ବେଶୀ କିଛି ଭିଡ଼ିଓ ନାଇଁ କରିଥି, କାଏଁଯେ ବେଲେ ମୁଇଁ ବାସି ତିଆସି ଭିଡ଼ିଓ ଦେଲେ ମତେ ବି ଭଲ୍ ନାଇଁ ଲାଗେ। ତ ହେଥିର୍ଲାଗି ମୁଇଁ ଭାବଲି କି ଆଉ ଜହ ଭିଡ଼ିଓ ନାଇଁ କରେ, ଇଟା ଯେତ୍କି ବି ହେବା ଆପଣମାନଙ୍କର ସାଙ୍ଗେ ସେୟାର କରିକିରି ଫେର୍ ଆଉ ଗୁଟେ ନେକ୍ସଟ ଡେ ଫେର୍ ଭିଡ଼ିଓ ବନାମି ଯେ ସେଟା ଫେର୍ ପୁରା ଫୁଲ୍ ବ୍ଲଗିଂ ଦେମି, ଆପଣମାନଙ୍କର ସାଙ୍ଗେ ସେୟାର କରମି ଭାବଲି, ଆଉ କିନି ଜହ ନାଇଁ କରିନ। ତ ଦେଖୁନ୍, ଏନ୍ତା କରିକିରି ମୁଇଁ ଭଲସେ ମେଦି ଦେଇଛେଁ ଅଟାକେ, ଅଟାକେ ମାନେ ଇଟାକେ। ତ ମେଦି ନାଇଁ ହଉଥି, ବହୁତ ଟିକେ ଗରମ ଥିଲା ତ, ବେଲେ ଚାଉଲଟା କିନି ପୁରା ବହୁତ ଟିକେ ଗରମ, ମାନେ ସିତଲେ ନାଇଁ ଜଲ୍ଦି। ତ ହେଥିର୍ଲାଗି ମୁଇଁ ଯେତ୍କି ବି ହେଇପାରୁଛେ ହେତ୍କି ମେଦି କରି ଆଉ ଗୁଟେ ଗୁଟେ ଏନ୍ତା ଢୁଲି ମେଦି ମେଦି କରି ବନଉଛେଁ। ତ ଏନ୍ତା କରିକିରି ମୁଇଁ ବନେଇଛେଁ। ଦେଖୁନ୍, ଇଥିରେ ମୁଇଁ ଦେଇଦେବି ପୁର୍ ଏଦେ ଏନ୍ତା କରି। ଆଉ ଆପଣମାନେ ଏଥିରେ ସେପ୍ ଯେନ୍ତା ବି ଦେଇପାରବେ, ଆଉ ପାଏନ୍ ଟିକେ ଦେବେ ତରା ତରା। ଯଦି ପାଏନ୍ ନା ଦେବେ କିନି ବେଲେ ଇଟା କିନି ହିଟି ଯିବା ଆଉ ସବୁ ନଡ଼ିଆ ପୁର୍ ଯେନ୍ ଦିଆ ହେଇଛେ ସବୁ ବାହାରି ଯିବା। ତ ହେଥିର୍ଲାଗି ପାଏନ୍ ଟିକେ ଦେବେ କିନି ବେଲେ ନିଶ୍ଚିନ୍ତେ ପୁରା ମସ୍ତ, ଯେନ୍ତା ଛାନଲେ ବି ଆପଣମାନେ ସେଟା ହିଟେ ନାଇଁ। ତ ଏନ୍ତା କରିକିରି ଆପଣମାନେ ବି ବନାବେ। ଆପଣମାନେ ଚାହିଁଲେ ଇଟାକେ ଗୋଲ୍ କରିକିରି ବି ବନେଇ ପାରବେ, ଏନ୍ତା ଚେପ୍ଟା କରିକିରି ବି ବନେଇ ପାରବେ। ତ ମୁଇଁ ଦୁହି ହିସାବରେ ମୁଇଁ ଆପଣମାନଙ୍କର ସାଙ୍ଗେ ବନେଇକିରି ସେୟାର କରିଛେଁ ଦେଖୁନ୍। ତ ଯେନ୍ଟା ଯାହାକେ ସୁବିଧା ଲାଗ୍ବା ସେଟା ଏକା କରବେ। ତାରପରେ ମୁଇଁ ଛାନିଦେମି ଆଉ ଫଲ୍ ମୁଇଁ ଭୋଗ ଲଗେଇ ଦେଇଛେଁ ଲକ୍ଷ୍ମୀନୁ। ତାପରେ ମୁଇଁ ଇନ କାଁ କହେସନ୍ ଯେ ଇଟା ମଡ଼ା ଆଉ ଖିରି, ଭାତ୍, ଦାଏଲ୍ ସବୁ ହେବା ହେଲେ ଏକେଇ ଥରେ ମୁଇଁ ଲଗାସି। ଆଉ ଇନ କିନି ମୁଇଁ କହେବାର୍କେ ଚାହୁଁଥିଲି, ମତେ ଦୁଇଟା ଭିଡ଼ିଓ, ଇଟା ଦୁଇଟା ନାଇଁ, ଗଲା ଭିଡ଼ିଓରେ, ଗଲା ଗୁରୁବାରର୍ ଭିଡ଼ିଓରେ ମତେ କହୁଥିଲେ ତୁମେ ଗୁରୁବାରେ ମୁଡ଼୍ ନାଇଁ ଧୁଇ ବୋଲିକରି। ତ ଦେଖ, ଆମେ କିନି ବୁଧବାର ଦିନ ମୁଡ଼୍ ଧୁଇସୁଁ, ଆଉ ଗୁରୁବାର ଦିନ କିନି ମାନେ ବାଲ୍ ମୁକଲା ନାଇଁ କରନ୍ କହେସନ୍। ତ ବୁଧବାର ଦିନ ଆମେ ମୁଡ଼୍ ଧୁଇକରି ବେନି ବୁନା ଯାହା ବି କରବାର୍ କଥା କରିକିରି, ଆଉ ଗୁରୁବାର ଦିନ ଯେନ୍ତା ବେନି ହେଇଥିବ ହେନ୍ତାନ ଆମେ ଖାଲି ପାଏନ୍ ରୁକେଇ ହେଇଯିସୁଁ ମୁଡ଼୍ନୁ। ଆଉ ଯଦି ବନ୍ଧକେ ଯାଉଛ କି ନଏଦ୍କେ ଯାଉଛ ବେଲେ ହେନ୍ତେଇନ ଡୁବି ଦେସୁଁ। ମୁଡ଼୍ ଛଡ଼େଇକିରି ନାଇଁ ଗାଧୁଁ କି ମେଲା କରିକିରି ନାଇଁ ଗାଧୁଁ ମୁଡ଼୍। ତ ହେଥିର୍ଲାଗି ଆପଣମାନଙ୍କୁ ଲାଗ୍ସି କି ଆମେ ମୁଡ଼୍ ନାଇଁ ବୁଡ଼ି କହିକିରି, ନାଇଁ ତ ସବୁ ଗୁରୁବାର ଆମେ ମୁଡ଼୍ ଧୁଇକରି ହିଁ ଗାଧସୁଁ। ବାକି ଏତ୍କି ଏ ଯେ ବାଲ୍ ମୁକଲା ନାଇଁ କରୁଁ ଆଉ ସାବୁନ୍ କି ସାମ୍ପୁ ନାଇଁ ଲଗଉଁ। ଆଘର୍ ଦିନୁ ମୁଇଁ ସାବୁନ୍ ସାମ୍ପୁ ଲଗେଇଛେଁ, ଆପଣମାନେ ଭିଡ଼ିଓ ଦେଖିଛନ୍ ବି। ତ ଦେଖୁନ୍, ଇଟା ମୋର୍ ମଡ଼ା କେତେ ସୁନ୍ଦର ବନିଥିଲା, କେତେ ବଢ଼ିଆ ବି ଲାଗୁଥିଲା ଯେତେବେଲେ ମୁଇଁ ଖାଏଲି। ତାରପରେ ମୁଇଁ ଭାବୁଥିଲି ନା ପୁରା କୁକିଂର ଭିଡ଼ିଓ ସେୟାର କରମି ବୋଲି, ଫିର୍ କାଣା ଗୁଟେ ହେଲା ଯେ ମୁଇଁ ଆଉ ସେୟାର କରି ନାଇଁ ପାରଲି। ଆଉ ଗୁଟେ କଥା ଇନ କହେମି ଆପଣମାନଙ୍କୁ, ଇ ଶାଢ଼ୀଟା କିନି ମୋର୍ ଜଣେ ସବସ୍କ୍ରାଇବରଟେ କହୁଥିଲେ, ଦିଦି ମୁଇଁ ବହୁତ ଜାଗା ଖୋଜଲି ନାଇଁ ପାଏଲି ବୋଲିକରି। ତ ଇ ଶାଢ଼ୀଟା ଏମାଜନରେ ବୋଧେ ନାଇଁନ, ସରିଯାଇଛେ। ତ ଆପଣମାନେ ଏଟାକେ ମିଶୋରେ ବି ସର୍ଚ୍ଚ ମାରି ପାରବେ। ମୁଇଁ ଯେନ୍ ଶାଢ଼ୀ ପିନ୍ଧଛେଁ କିନି ସେଟାର୍ ଫଟୋଟେ ଘିଚି ପକାବେ, ନାଇଁ ତ ସ୍କ୍ରିନସଟ୍ଟେ ମାରି ପକାବେ ମୋର୍ ଶାଢ଼ୀର, ଯେନ୍ଥି ଟିକେ ଭଲ୍ ଦିଖୁଥିବା। ତ ହେ ଶାଢ଼ୀକେ ଯାଇକରି ଆପଣମାନେ ମିଶୋରେ ଫଟୋରେ ଅପଲୋଡ଼ କରିଦେବେ, ହେଲା। ସେ ଫଟୋ ଅପଲୋଡ଼ କରିଦେବେ ବୋଲେ ହେ ପ୍ରକାରର ସବୁ ପ୍ରକାର ଯାହା ବି ଅଛେ ଶାଢ଼ୀ ହେଇ ମାନେ ରିଲେଟେଡ଼, ତ ସବୁ ଶାଢ଼ୀ ବାହାରି ଯିବା। ୟା ତ ଆପଣମାନେ ସର୍ଚ୍ଚ ବି କରିପାରବେ କଟନ୍ ଶାଢ଼ୀ କହିକିରି, ତ ଆପଣମାନଙ୍କୁ ସେନ ଦିଖିଯିବା ଇ ଶାଢ଼ୀଟା। ତ ଇ ଶାଢ଼ୀଟା ବହୁତ ବହୁତ ବଢ଼ିଆ ଲାଗୁଛେ ମତେ, ଏତେ ମୁଲାୟମ ଅଛେ ଯେ ନାଇଁ କହୁନ, ନାଇଁ କାଚି କରି ବି ପିନ୍ଧବ ବୋଲେ ପୁରା ମୁଲାୟମ ଅଛେ। ତ ଇଟା ଥିଲା ଆଜିର ଭିଡ଼ିଓ, ଆଉ କିଛି ବି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର ନା କରି, ତ ଏତ୍କିରେ ମୁଇଁ ଭିଡ଼ିଓକେ ଏଣ୍ଡ କରିଦେମି। କରିଦେବା ମୋର ଧନ ମାଲି ଡାଉ କରିଦେସି। ଆରେ ଗୁଟେ, ଦେ, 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 ବେଟା, ଡାଉ କରିଦେ, ଭୂତ ଆଉଛେ, ଭୂତ ଆଉଛେ, ଧନ। ହଁ। ଆରେ ବାୟା, କାଁ ହେଲା? ଏ ମାନେ।